ଦୀପାବଲି ଆସୁଛେ ଗା, ହାତେ ପଏସା ନି କି ପତର୍ ନି, ମାଲିକ୍‌କେ ମାଗି ଦେଖ୍ସି ପଏସା। ଖର୍ଚ୍ଚା ବାର୍ଚ୍ଚା କରବାର୍ ଲାଗି। କାଏଁ ବଲବେ ଯେ, ଦେବେ କି ନି ଦିଅନ୍ ଯେ। କାଏଲ୍‌କେ ଦୀପାବଲି ଅଛେ ଯେ ମାଲିକ୍, ଖର୍ଚ୍ଚା ବାର୍ଚ୍ଚା କରବାର୍ ଲାଗି ପଏସା ନିନ, ପଏସା ପତର୍ କେତେ କେତେ ଦିଅ। ହ୍ୟାଲୋ। ହଁ ବାବୁରେ, ଆସ୍ଲା ବେଲେ ମେଡିସିନ୍ ଆନିକରି ଆସ୍ବୁ। ହଁ, ଠିକ୍ ଅଛେ। ନେଇକରି ଯିମି। ହଁ, ହଁ। ମାଲିକ୍ ନୁ ଆନ୍ଲା ପଏସାରୁ 300 ଟଙ୍କା ମା'ର୍ ମେଡିସିନ୍ ଥି ପଲେଇଗଲା। 150 ଟଙ୍କା ଶାଗ୍ ତୁନ୍ ଥି ସରିଗଲା। ବାକି 50 ଟଙ୍କା ବଚିଛେ। ଇ 50 ଟଙ୍କା ଥି ଆଉ କାଣା ମୁଇଁ ଦୀପାବଲି ମନାମି? ଏ, କାଲି ଦୀପାବଲି ଅଛେ, ପୁରା ଏଡ଼େ ଏଡ଼େ ବମ୍ ଫଟାମି ନା। ମୁଇଁ ତ ନେ। ଫଟାମି। ମୁଇଁ ତ। ଫଟାମି ରେ। ହଁ, ଫଟାମି ନା। କାଲି ଦେଖ, ଗୁଟେ ଟାଇମ୍ ଆମର ଫଟାମି ନା। ପୁରା ଦୁଲକି ଯିବା। ଦୁଲକି ଯିବା ନା। ପୁରା ଏଡ଼େ ଏଡ଼େ ବମ୍ ଫଟାମି ନା। ମୁଇଁ ବି ଏଡ଼େ ଏଡ଼େ ବମ୍ ଫଟାମି ନା। ଏ ଦେଖ, ଏ କେତେ ବମ୍ ନଉଛେ, ଫୁଟାବା ନା। ମୁଇଁ ଯେବେ ବଡ଼ ହେମି ନି, ଖୁବ୍ ପଇସା କମାମି, ଆର୍ ନା ଖୁବ୍ ବମ୍ ନେମି, ଦେଖ ନା। ଜିନ୍ଦଗିର ମଜା ତ ଛୁଆ ବେଲେ ଏକା ଥିଲା। ସେ ଟାଇମ୍ ଥି କିଛି ଜିନିଷ୍ର ଚିନ୍ତା ନି ଥାଇ, କିଛି ଜିନିଷ୍ର ଟେନସନ୍ ନି ଥାଇ। ସବୁ ତିହାର୍ ଥି ଉସତ୍ ଲାଗୁଥିଲା। ଇଛନ୍ ଆଉ କାହିଁର୍ ଦୀପାବଲି, କାହିଁର୍ ତିହାର୍। ଘରର୍ ସବୁ ବୋଝ ମୁଡ଼୍ ଉପରକେ ଭାଗି ଆସ୍ଲା। ସବୁ କିଛି ବଦଲି ଯାଏସି ଧୀରେ ଧୀରେ ବୟସ୍ ସାଙ୍ଗେ। ଛୁଆ ଥିଲା ବେଲେ ଯେନ୍ ଜିନିଷ୍ ଥି ମଜା ଲାଗୁଥିଲା, ବଡ଼୍ ହେଲା ପରେ ସେ ଜିନିଷ୍ ଥି ମନ୍ ନିନ ଆଉ। ଘରର୍ ବୋଝ ଯେତେବେଲେ ଆମର୍ ମୁଡ଼୍ ଉପରକେ ଭାଗି ଆଏସି, ଆମର୍ ପିଲାମନକର୍ କେତେ ସପନକେ ମାରବାକେ ପଡ଼୍ସି, କେତେ ଖୁସିକେ ଜଲେଇ ଦେବାକେ ପଡ଼୍ସି। ଗୁଟେ ପିଲା ହେବାରଟା ଏତ୍କି ବି ଆସାନ୍ ନାଇସେ। ଜିନ୍ଦଗି ଭର୍ ଜିମ୍ମେଦାରିର ତଲେ ଦବି ଯିବାକେ ପଡ଼୍ସି। ଫେର୍ ବି ଆମେ ଚେହେରା ଥି ହସି ନେଇକରି ସାରା ଜୀବନ କାଟି ଦେସୁଁ। ଫେର୍ ବି ଆମର୍ ପିଲାମାନକର୍ ଜୀବନ ଥି କେତେ ଦୁଃଖ ଅଛେ, କେହେ ଜାନି ନି ପାରେ। ଇ କଥା ଖାଲି ଗୁଟେ ପିଲା ଏକା ବୁଝିପାରେ।